ହେ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ ଶ୍ୟାମ। Welcome back to my new vlog. So guys, ଫିଲହାଲ ଅଛେ ବାହାରି ଯାଇଛୁଁ ଭାଇ ଆମେ। ଆୟୁଷ ଆର୍ ମୁଇଁ କରି ବଲ ତ ଗାଧି, ଯେନ୍ଟା କି ନଦୀ। ଆର୍ ପହଲା ଥର ଯାଉଛେ ଭାଇ ଏଟା ନଦୀ ଗାଧି ବଲ ତ, ସେଟା ଫେରି ପାନି ବଢ଼ିରେ। ପାନି ବଢ଼ିଲେ ପାନି ଥିବା ନାଇଁ ଥିବା, ଚଲ ଦେଖମା, ଚଲ ଫିଲହାଲ। ପାନି ଥିବା ତ ଗାଧମା, ଆଉ ଯଦି ନାଇଁ ଥିବା ବେଲେ ଡୁବା ବତୁନ୍ ସେ ଜାଗାରେ ଗାଧି କରି ଆମା। ବାକି ସବୁ କିଛି ତମକୁ ଏକ୍ସପ୍ଲୋର କରି ତମକୁ ଆଜିକା ବତାବାର ଅଛି। ଓକେ, ତ ଭାଇ ମାନେ ଭିଡିଓରେ କଣ୍ଟିନ୍ୟୁ ଜୁଡ଼ି ରହିଥ। ଓକେ, ଯେ ବି ଆସିଛେ ଭାଇ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ବି କରିଦିଅ। ରାସ୍ତା ଦେଖ ରେ ଭାଇ, ଗଜବ ହେଇଛେ ଗାଇସ୍ ପୁରା। ଇଟା ସବୁ କାଁ ଥିଲେ କହ ତ? ସବୁ ଭଇଁସ୍ ଆର୍ ଗାଏ ଯାଇକିରି ଖତରା ହେଇଛେ ଲେକିନ୍ ଦେଖ ଇଟା। ନାହେଲେ ରାସ୍ତା ପୁରା ବଢ଼ିଆ ଥିଲା ଭାଇ, ଯିବାର୍ ଲାଗି ମସ୍ତ ଥିଲା ଇଟା। ଆଉ ଇ ଜାଗାରେ ନା ଆମର୍ ଯେନ୍ ବନ୍ଧ ଯେନ୍ ଅଛେ, ହେ ବନ୍ଧର ପାନି ଇଆଡ଼ୁ ଯାଏସି ଦେଖ ଏନ୍ତିକିରି। ବାକି ଇ ଜାଗାରେ ନା ଭାଇ ଖତରନାକ ଝୁରି ଧରସନ୍ ହୋ, ଭୟଙ୍କର। କାଇছে ଝୁରି ବୋ? ଇନ ଝୁରି ନାଇନ ଏଛେନ୍, ଏଛେନ୍ ଝୁରି ପାଇବୁ, ବନ୍ଧେ ଝୁରି ଅଛେ, ଝୁରି ପାଇବୁ ଇନ। ଆଉ ଫିଲହାଲ ଯାଉଛୁଁ ଗାଧି, ଦେଖି ପାରୁଥିବ। ଦେଖୁଁ, ହଁ ଚାଲ୍। ଚାଲ୍, ଆଲା ବେଲେ କର୍ମା। ସୋ ଗାଇସ୍, ଗୁଟେ ଜିନିଷ୍ ତମକୁ ଦେଖଉଛେଁ, ଦେଖ, ଦେଖ। ଇତାର୍ ନାଁ ହେଲା ଲାଜକୁରି ପତର୍ ହେଲା ତ। ଛୁଆ ବେଲେ ବହୁତ ଖେଲୁଥିଲୁ ଆମେ। ଇଟା ଗୁଟେ ଅଛେ, ଆଉ ଗୁଟେ ପତର୍ ବିଲ୍ ଅଛେ, ସେଟା ବିଲ୍ ଦେଖାମି ହେଲା। ଦେଖ, ଏଟା ଛିଁଲେ କେନ୍ତା ହେବା, ଦେଖ, ଦେଖ। ଆ ଦେଖ। ଛିଁ ଦେବ ବେଲେ ସୁଇ ଯାଏସି, ଆ ଦେଖ। ହେଟା ନା ହେବା, ଇଟାକେ ଦେଖ। ଆ ଦେଖ। ଦେଖଲ, ସୁଇ ଯାଉଛେ ତ। ଆ ଦେଖ, କାଁ ସୁଇବା ଦେଖ ତ। ଦେଖଲ? ସୋ, ଚାଲ ଫିଲହାଲ ଯିମା ଭାଇ। ଦେଖମା ପାନି ଥିବା ହେଲେ ତ ଗାଧମା, ନାହେଲେ ଡୁଭା ବଲସନ୍। ହେ ଡୁଭାରେ ହିଁ ଗାଧବାର୍ ପଡ଼ବା। ମତେ ନାଇଁ ଲାଗବାର୍ ପାନି ଥିବା ବୋଲି ବଲ ତ। ଦେଖୁଁ, ଗଲେ ହେଇକିରି ଜନା ପଡ଼ବା। ଆଉ ଫିଲହାଲ ଦେଖି ପାରୁଥିବ ଏଇଟା ଯାଉଛେ ଆୟୁଷ, ପହଲା ପହଲା ରାସ୍ତା ମତେ ଦେଖଉଛେ। ନା ବୋ? ଇଆଡୁ ଯାଇଛନ୍, ଇଆଡୁ ଯାଇଛନ୍ ଆଗ, ଇଆଡୁ ଯାଇଛନ୍। ତ ଫିଲହାଲ ଦେଖି ପାରୁଥିବ ଗାଇସ୍, ଆମେ ଏଛେନ୍ ଅଧା ବାଟ ତକ୍ ହେଇଛୁଁ ବଲ ତ, ଆହୁରି ବାଟ ଅଛି ଆମକୁ ଯିବାର୍ ଲାଗି। ଆୟୁଷ ଚାଲିକିରି ଥକି ଗଲାନ। କେନ୍ତା ହେଇଛେ ଦେଖ ଗାଇସ୍, କେନ୍ତିକିରି ଯିବ କହ ଇନ। ମୁଇଁ ଆୟୁଷକେ ପାଇକିରି ନେବାର୍ ପଡୁଛେ। ଇଟା ସବୁ ଗାଏ ଆର୍ ଭଇଁସ୍ ଯାଇଛେ। ତ ଆମର୍ ଯିବାର୍ ଦେଖୁଥିବ, ଫିଲହାଲ ଯାଉଛେଁ ତ ପାଇକିରି ଦେଖୁଛ ତ। ବାପା, ଛାଡ଼ ତ। କାଁ ହେଲା, ଉତରିବୁ? ହଁ। ତ ବୋଲୁଛୁ, ପଡ଼ଲେ ମତେ ଦୋଷ ନା ଦେବୁ। ହାଟା ଝରନା ପାନି ନୁହେଁ ସେ। ଇନ ପାନି ଯାଉଛେ ଯେ ଝରନା ପାନି ଲେଖେନ୍ ଲାଗୁଛେ ତାହାକେ। ବଢ଼ିଆ ଜାଗାଟେ ପାଇଲି ବୋଲୁଛେ। ଚଲ, ଚଲ, ଉତରୁ। ବେଗି ଧରଲେ ଉତରିବୁ ତ? ଚାଲ, କଲା କଲା ଚାଲ। ଦେଖ, ଏଇଟା ଛୁଆମାନଙ୍କର ବୁଦ୍ଧି। ଦେଖ, କେନ୍ତା ଉତରିଲା ଯେ। କାଁ ବୋଇଲୁ? ହଁ, ଚାଲ, କିଛି ନା ହେ। ଚାଲ, ଚାଲ, ଚାଲ। କେନ୍ତା ଯାଉଛେ ଦେଖ, କଲେ କଲେ ଭେଲ୍ ପଡ଼ିଯିମି ବୋଲୁଥିବା। ଝୁରି ମରା ବ୍ଲଗ୍ରେ ଦେଖିଥିବ, ମୁଇଁ ଗୁଟେ ବ୍ଲଗ୍ ଯେନ୍ ଛାଡ଼ିଛେଁ ଝୁରି ମାରବାରଟା। ସେଦିନ ଭାଇ ବହୁତ ପାଖେ ପାଏନ୍ ଥିଲା। ଆ ଦେଖ, ଇ ପାଖେ ନ ପାଏନ୍ ଥିଲା, ଦେଖ, ଇନ ଚାଲୁଥିଲା ପାଏନ୍। ଆୟୁଷ ଯେନ୍ ଜାଗାରେ ଖାଡ଼ା ହେଇଛେ, ଇନ ପାଏନ୍ ଚାଲୁଥିଲା। ବାକି ଏଛେନ୍ ନାଇଁନ, ଅଁଟି ଯାଇଛେ ଆଜି। ତ ଦେଖୁଁ, ଡୁଭା ନୁ ହିଁ ଗାଧମା ଆର୍ ଯିମା ଘରକେ, ନାଇଁ କେଁ? ପୋପଟ ହେଇଗଲା, ପୋପଟ, ପ୍ରାଙ୍କ ହେଇଗଲା। ଏ ଜାଗାରେ ପାନି ଜମିକିରି ଦେଖ କେନ୍ତା ହେଇଛେ ଲଟା ମାନେ, ଯିବାର୍ ଲାଗି ରାସ୍ତା ବି ନାଇନ ଏଛେନ୍। ଇଆଡ଼େ ଦେଖ ବନ୍ଧ ଲେଖେନ୍ ଅଛେ କି ନି, ପାନି ଯେନ୍ ଅଛେ, ବନ୍ଧ ବୋଲସେନ, ପାନି ଯେନ୍ ଅଛେ କି ନି? ହଁ, ହଁ, ହେଲା। ଇଆଡ଼େ ପାନି ଏନ୍ତିକିରି ଆସି, ଦେଖ ଏନ୍ତିକିରି। ଏଇ ରାସ୍ତାରୁ ଆଇବା, ଆଉ ଯେନ୍ ଖାଡ଼ା ହେଇଛେ, ଇଆଡ଼କେ ବେଲେ ପାନି ଅଛେ ଦେଖ। ଇନ ବେଲେ ଗାଧୁଥିଲେ ଆଗ, ବାକି ଏଛେନ୍ ନାଇଁ ଗାଧୁବାର କେହି। ଇନ ବେଲେ ଝୁରି ବହୁତ ଲୋକ୍ ବହୁତ ଜୋର ମାରସନ୍ ଇନ। ଜାଲ୍ ଖେଲାଲେ। ଚାଲ୍ ବୋ। ସୋ ଗାଇସ୍, ଫିଲହାଲ ଦେଖି ପାରୁଥ, ପାନି ପୁରା ଅଁଟି ଯାଇଛେ ରେ ଭାଇ। ଏତ୍କି ଟିକେ ଟିକେ ପାଏନ୍ ଅଛେ ଦେଖ, ସେ ଜାଗାରେ ଗୁଟେ ନାଲା ଅଛେ ଦେଖ, ଦେଖ। ଇ ଜାଗାରେ ନାଲା ଅଛେ ନା, ଇ ଜାଗାରେ ବେଲେ ଝୁରି ମସ୍ତ ଲାଗସନ୍, ବହୁତ ଜୋର ମାରସନ୍ ପୁରା। ଆଜି ଆୟୁଷ ସାଙ୍ଗେ ହେଇଗଲା ପ୍ରାଙ୍କ। ତାକେ କହିଲି ମୁଇଁ ନଦୀକେ ଯିମୁ ଗାଧି ବୋଲି, ହେଲା ତ। ଆଇ କିଏ ଜାନିଥିଲା ଭାଇ ପାନି ଅଁଟି ଯାଇଛେ ବୋଲି, ମୁଇଁ ବି ନା ବାରୁତେ ନା। କାଲିକା ଗୁଟେ ଭିଡିଓ ସିନା ସୁଟ୍ କରବାର୍ ଲାଗି ଆସିଥିଲି, ବାକି ଏତ୍କି ଧ୍ୟାନ ନାଇଁ ଦେଇଥାଇ ପାନି ଶୁଖିଗଲା କି ଅଁଟିଛେ ବୋଲି। ତ ଦେଖୁଁ, ଫିଲହାଲ ଯେନ୍ ପାନି ଅଛେ ତ ଗାଧବାର୍ ତ ପଡ଼ବା ନା ଭାଇ। ତ ଗାଧି ଗୁଧା କରି ଆରାମ ସେ ଯିମା। ବାପା ଗୋ, ହଁ ଦେଖ। ନାଇଁ କେଁ? ସୋ ଗାଇସ୍, ଆମର୍ ଆୟୁଷ ନା ପୁରା ମ୍ୟାକ୍ସିମମ୍ ବରଷ ପୁରା ପାର୍ ହେଇଯାଇଛେ ଭାଇ, ତାପେ କରି ଗାଧି ଆସିଛେ ହେଲା। ମୁଇଁ ଯେନ୍ ଗୁଟେ ବ୍ଲଗ୍ ଛାଡ଼ିଲି ଦେଖ, ଏକଲା ଯାଇଥିଲି ବୋଲ, ତ ହେତିଲେ ପାନି ବଢ଼ି ନାଇଁ ଆସିଥି ନା। ଇଟା ପାନି ବଢ଼ି ଆସ୍ଲା, ଆର୍ ଭାବିଲି କି ପାନି ବଢ଼ିଛେ ବୋଲି ଆଜ୍ ଗାଧେଇକିରି ବୁଲି ବୁଲା କିରି ଆନ୍ମି ବୋଲି, ଦେଖଲା ବେଲେ ପୋପଟ ହେଇଗଲା। ନା ହେଲା, କିଛି କଥା ନାଇଁ, ନେକ୍ସଟ ଟାଇମ୍ ଦେଖମା ପାନି ବଢ଼ି ହେଲା ଆସାର ଆଉ ଟିକେ ଆଗକେ ବେଲେ ଗଲେ କିନ୍ ହେବା, ବାକି ରାସ୍ତା ନା, ଆମର୍ ଆୟୁଷ ଯାଇ ନା ପାରେ, ରାସ୍ତା କ୍ଲିୟର ନାଇନ, ଠିକ୍ ନାଇନ। ଏ ଦେଖି ପାରୁଛ କେନ୍ତା ଅଛି, ଅବଡ଼ ଢାବଡ଼, ଅବଡ଼ ଢାବଡ଼ ଅଛି, କେନ୍ତି କିରି ହେଲେ ଯିବା ସେ ବତ। ତ ଫିଲହାଲ ଗାଧମା ଇ ଜାଗାରେ, ଦେଖି ପାରୁଥିବ, ଇ ଜାଗାରେ ବି ନା ଭାଇ ଆମର, ଚୁପ୍ ରହ। ଇ ଜାଗାରେ ଭିଲ୍ ଭାଇ ପୁରା ଆମର କିନି ଛୁଆ ଦିନୁ ପୁରା ଗାଧିଛୁଁ ଆମେ। ଛୁଆ ଦିନୁ ବେଲେ ପୁରା ଆମର ଜାନବାର୍ ତକ୍ ବଲ ତ, ଯେତ୍କି ଲୋକ୍ ଆମେ ଜାନିଥିଲୁ, ହେତ୍କି ବେଲୁନୁ ଗାଧବାର୍ ଇନୁ ଷ୍ଟାର୍ଟିଂ କରିଛୁଁ। ସେ ଉପରୁ ନା ଦେଖୁଛ, ସେଟା ନ, ସେ ଉପରକେ ଦେଖୁଥିବ, ଦେଖ ଜୁମ୍ ଯେନ୍ କରୁଛେଁ, ହେ ଉପରୁ ଡେଗଉଥିଲୁ ପୁରା ତଲକେ ଭାଇ। ଭଲ୍ ଲାଗୁଥିଲା ବଲ ତ ହେତ୍କି ବେଲେ, ଏଛେନ୍ କାହିଁ ପାଇଲ ସେ ମଜା ହୋ। ବାକି ପାନି ବଗି ଯେତ୍କି ବେଲେ ଆସୁଥିଲା ଦେଖୁଥିବ, ଆମେ ହେ ଜାଗାରେ ଝୁରି ମାରୁଥିଲୁ, ସେ ହେ ଜାଗାରେ। ହେନ୍ତା କରି ଇଆଡ଼ୁ ଝୁରି ମାରିକିରି ଆଡ଼କେ ଆସିଥିଲୁ। ଆଉ ଇ ଜାଗାରେ ହେଦିନ ଗାଧିଥିଲୁ ଆମେ। ବାକି ଏଛେନ୍ ଫିଲହାଲ ପାନି ପୁରା ଅଣ୍ଟି ଯାଇଛେ ଦେଖୁଛ। ସେ ହା ଦେଖ ପାଏନ୍ ଅଛେ, ନଦୀର୍ ପାଏନ୍ ଦେଖୁଛ ହାଟା। ସୋ ଗାଇସ୍, ଫିଲହାଲ ଚାଲ, ଏଛେନ୍ ଫିଲହାଲ ଗାଧମା ଯାଉଁ। ଆର୍ ଗାଧମା ସିଧା, ଆର୍ ସିଧା ଯିମା ଘରକେ, ନାଇଁ କେଁ? ବାଦଲ ପାଗ ବିଲ୍ ଖତରନାକ କଲା ନା, ଗିଡ଼ ଗିଡ଼ ନା ଭାଇ ଏଛେନ୍। ଏଛେନ୍ ଜଷ୍ଟ ଗିଡ଼ ଗିଡ଼ ହଉଛି। ଆମେ ନଦୀ ଭିତରେ ଅଛୁଁ ଆଉ। ଆଉ ମୌସମ ଦେଖୁଛ ତ କେନ୍ତା ଅଛେ ଯେ? ପୁରା କୁଲ୍, ଦିଲ୍ ଖୁସ୍ ହେ ଭାଇ। ଏନ୍ତା ମୌସମ ଥି କେନ୍ ଆଡ଼େ ବୁଲି ବୁଲା ଯାଅ, ବହୁତ ଭଲ୍ ଲାଗ୍ସି। ସୋ ଗାଇସ୍, ଫିଲହାଲ ଗଧା ଗଧି ସରଲା ରେ ଭାଇ। ଆର୍ ଚାଲ ଯିମା ଯେନ୍ ଫିଲହାଲ ଘରକେ, କାଁ କରି ପାଗ ଦେଖୁଛ ତ, ପାଗ ଟିକେ ଦେଖ କେନ୍ତା କଲା ନ ସିଆଡ଼େ ଯେ। ଆମେ ସେହେନୁ ଏତ୍କି ଦୂର ପଲେଇ ଆସ୍ଲୁ ପୁରା, ତାପରେ ଯାଇକିରି ଭିଡ଼ିଓ କରୁଛେଁ ବଲ ତ। ତ ଚାଲ ଫିଲହାଲ ଯିମା ଘରକେ, ସିଧା ଦେଖାମା ଭାଇ ଘରେ, ଓକେ। ସୋ ଗାଇସ୍, ଫାଇନାଲି ପହଞ୍ଚି ଗଲୁ ଭାଇ ଘରକେ। ଆର୍ ଆମର ଆୟୁଷକେ ନେବ କାଣା ହୋ, ଯେତ୍କି କାଦୋ ହେଇଥିଲା ତ ଦେଖଲ, ତାକେ ବୁହି ବୁହିକି ନେଲି ଆର୍ ବୁହି ବୁହିକି ଆନଲି। ଅଥା ଲାଗି ଗଲା ଆର୍ ବାଟେ ଭିଡ଼ିଓ ହିଁ ନା ବନେ। ତ ଚାଲ ଭାଇ, ଫିଲହାଲ ଯେନ୍ ଖାନା ପିନା କର୍ମା ଯେ, ଆର୍ ମୌସମ ଯେନ୍ତା ଅଛେ ନା ଭାଇ, ଫିଲହାଲ ଭାବୁଛେଁ କେନ୍ ଆଡ଼େ ବୁଲି ଯିମା ବଲ ତ। ଲେକିନ୍ ଯଦି ଗଲି ନା ଭାଇ ବୁଲି, ତ ଡବଲ ଭ୍ଲଗ୍ ହେବା। ଇଟା ଗୁଟେ ପାର୍ଟ ହେବା, ଆର୍ ସେନ୍କେ ଯଦି ବୁଲି ଗଲି, ସେଟା ଗୁଟେ ଅଲଗା ପାର୍ଟ ହେବା। ଓକେ, ତ ଦୁଇଟା ୱାଚ୍ କରବ, ମଜା ଲାଗ୍ବା। ସୋ ଗାଇସ୍, ଫିଲହାଲ ବସିଛୁଁ ଖାବାର୍ ଲାଗି ଭାଇ। ଆଜି ଦେଖ କରାହେଇଛେ ଭାତ ଦାଏଲ୍। ଇଆଡ଼େ ଦେଖ, ଇ ସବଜି ଯେ ଖାଇବ ନା ଭାଇ, 2 ଦିନ ତ କୁହୁରୁଥିବ ଏଥିର୍ ଲାଗି ଖାଲି। କାଁ କରି ମୋର୍ ମା ରାନ୍ଧିଛେ ଇଟା, ବୁଝଲ? ଆଜିର ଶାଗ୍ ଦେଖୁଛ ତ ଭାଇ, ପାଗ୍ ଯେନ୍ତା ଅଛେ ନା, ଇ ଶାଗ୍ ଖାଇବ ବେଶୀ ଭଲ୍ ଲାଗ୍ସି। ଇଟା କାଁ ଶାଗ୍ ଜାନିଛ? ମୁନଗା ଶାଗ୍। କେତେ ଖାଉଛ ଦେଖୁଛ। ସୋ ଗାଇସ୍, ଫିଲହାଲ ଏଛେନ୍ ବାହାରି ଯାଇଛୁଁ ଭାଇ ବଜାର ବଲ ତ, କାଁ କରି ଆଜ୍ ସଣ୍ଡେ ହେ ନା। ତ ଚଲ ଫିଲହାଲ ଯିମା ବଜାର, ମସ୍ତ ବଜାର ବଜାର କରିକିରି ଆସ୍ମା, କାଣା ଶସ୍ତା ଅଛେ ଦେଖମା ଆଜି। ଓକେ, ପାଗ୍ ତ ଯେନ୍ତା କରୁଛେ, ବୁଲି ଯିବାର ମନ୍ ବହୁତ ଲାଗୁଛେ, ବାକି ଏଥିର୍ ପ୍ରୋବ୍ଲେମ୍ ଲାଗି ବୋଲି କେନ୍ସେ ଯାଇ ନା ହେବା। ତ ଘରର୍ ଭ୍ଲଗ୍ ହିଁ ଦେଖ ଭାଇ, ବୋର୍ ତ ନାଇଁ କରେ, ଏତ୍କି ଗ୍ୟାରେଣ୍ଟି ହେ। ତ ଚଲ ଫିଲହାଲ ବାହାରୁ ଏଛେନ୍। ଫିଲହାଲ ବଜାର ସରଲା ବଲ ତ ଆମର, ବାକି କାଁ କର, ବାବାର ପ୍ରସାଦ ମିଲଲା ବେଲେ ଫିଲହାଲ ଏଛେନ୍ ଖାଉଛେ ସେ ବଲ ତ। ଆଉ ମ୍ୟାଡ଼ାମ୍ ଯାଇଛେ ଗୁଟେ ଜାଗା ନେବାର୍ ଲାଗି, କାଁ କେ ବେଲେ ଘରକେ ନେବାର୍ ଲାଗି, ମା ଘର୍ ଲାଗି ବଲ ତ। ଆଉ ଇଆଡ଼କେ ଦେଖି ପାରୁଥିବ, ଫିଲହାଲ ଖାଉଛେ ଆୟୁଷ। ପ୍ରସାଦ ଦେଖ ଭାଇ, ଆଜି ସଣ୍ଡେ, ବାକି ଆଜିରୁ ଦେଇ ଦେଉଛନ୍ ନା ଏଟା। ଖାଇ ଦେ, ଖା। ଟ୍ରାଫିକ୍ କେତେ ଜାମ୍ ଅଛେ ଦେଖ, ପୁରା ଭିଡ଼ ଭାଇ, କେତେ ନି କେତେ। ଇଆଡ଼କେ ଦେଖ, ଦୂର ଦୂର ତକ କିଛି ଦେଖି ନା ପାର ତୁମେ, ଦେଖ, ପୁରା ଭିଡ଼, ଖତରନାକ ଭିଡ଼ ଅଛନ୍ ପୁରା। ଇ ଜାଗାରେ ଟିକେ ଫ୍ରି ପାଇଲୁ ବେଲେ ଦେଖ, ଇ ଜାଗାରେ ଫ୍ରି ପାଇଲୁ ବେଲେ ଗାଡ଼ି ରଖିଥିଲୁ ଇନ ବଲ ତ। ଆଉ ଫିଲହାଲ ଆୟୁଷ ଖାଉଛେ ଇନ ବସିକିରି। ସୋ ଗାଇସ୍, ଫାଇନାଲି ଘରକେ ବେଲେ ପଲେଇ ଆସ୍ଲୁ ଭାଇ। ଆର୍ ଭିଡ଼ ତ ଦେଖି ପାରଲ, ଖତରନାକ ଭିଡ଼ ଥିଲେ। ଖାସ୍ ପ୍ରସାଦ ଖାବାର୍ ଲାଗି ବି ଏତ୍କି ଟ୍ରାଫିକ୍ ଜାମ୍ ଥିଲା ପୁରା ହେଲା। ବୋଲେ ଆମ୍ବୁଲାନ୍ସ ଗୁଟେ ଗଲା ବୋଲି ଟିକେ ଲଗା ଜଷ୍ଟ କ୍ଲିୟର ହେଲା ବଲ ତ, ନହେଲେ ଭିଡ଼ ଖତରନାକ ତ। ଆମର ରାନୀ ଖତରା ସର୍ଟକଟ୍ ମାରୁଛେ ହୋ, ସତେ। ଆ ଦେଖ। ଆମେ ଦୋନାରେ ଟିକେ ଟିକେ ଯେନ୍ ଖାଇଲା ତମେ। ଆ ଦେଖ, ଆମର ରାନୀ ସର୍ଟକଟ୍ ଦେଖ, ବି ଖୁଏଇ ଦେବେ, କେତେ ଗୁଲଗୁଲା ହଉଛେ ସେ। ଭାଇ, ଆମର ରାନୀର ଖାଇବାର ଦେଖ ହେଲା। ଧ୍ୟାନ ସେ ଦେଖ, ଦେଖ ନା କରବାଇ। ସେ ନିଜେ ବଢ଼ାବା, ନିଜେ ଖାଇବା, ଦେଖ ତ। ଖା, ଖା, ଖା। ଦେଖ, ଇଟା ଅଛେ, ପ୍ରସାଦ ଅନା ହେଇଛେ ହେଲା ତ। ସେ ଖୁଲି ନା ପାରବା, ବାକି ସେ ସର୍ଟକଟ୍ ମାରବା, ଦେଖ, ମୂଷା ଛୁଆ ଲେଖେନ୍। ଖା, ଖା। ଖା ଲୋ। ଦେଖ, ସର୍ଟକଟ୍ ଦେଖୁଛ ରାନୀର? ବାପରେ ଛୁଆ, ଭାଗୋ, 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 ଭାଗୋ। ପୁରା ତ ରପ୍ସି ଯାଉଛି ରେ ଛୁଆ। ହେନ ଖୁଆଲେ ବେଲେ ଖାଇଲା ନାଇଁ, ଘରକେ ଆସିକି ରକମ କରୁଛେ, ଦେଖ ନା ଦେଖ। ବସିକରି। ହେଇଗଲା, ତରକାରୀ ଟିକେ ରାଗ କରୁଛେ। ତୁଇ ଦଉଛୁ, ଖୁଏଇ ଦଉଛୁ, ସେ କାନ୍ଦୁଛି। କାଁ ହେଲା?